ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ବିଧାନସଭା ଅଧିବେଶନର 2 ନମ୍ବର ଖେପ୍ ବୈଠକ ଆଏଜଠାନୁ ହେଲା ମୂଲ। ରାଜ୍ୟସଭା ନିର୍ବାଚନ ଲାଗି ମମତା ମହନ୍ତ ହେଲେ ବିଜେପି ପ୍ରାର୍ଥୀ। ରାଏଜେ 2098ଟା ହାତୀ ଆଉର୍ 27ଟା ବାଘ ଅଛନ୍ ବଲି ସୂଚନା ଦେଲେ ଜଙ୍ଗଲ ଆଉର୍ ପରିବେଶ ମନ୍ତ୍ରୀ। ଦେଶେ ସବୁ କେନ୍ଦ୍ରୀୟ ଡାକ୍ତରଖାନାମାନକେ ସୁରକ୍ଷା ବ୍ୟବସ୍ଥା 25% ବଢ଼ାବାର୍ ଲାଗି କେନ୍ଦ୍ର ସରକାରଙ୍କ ନିଷ୍ପତ୍ତି। ଆଉ ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲପଥର ବୌଦ୍ଧ ଜିଲ୍ଲାନ ଖୁଲ୍ଲା 1975 ମିଟର ଲମ୍ବା ଟନେଲ। ଏଥର ପୂରା ଖବର। 17 ନମ୍ବର ବିଧାନସଭାର ପହେଲା ଅଧିବେଶନର 2 ନମ୍ବର ଖେପ୍ ବୈଠକ ଆଏଜଠାନୁ ମୂଲ ହେଇଛେ। ଛାତ୍ର ସଂସଦ ନିର୍ବାଚନ ଦାବି କରିକରି କଂଗ୍ରେସ ସଦସ୍ୟମାନେ ଗୃହନ ରଡ଼ାକିଲ୍ଲା କରିଥିଲେ। ଏଥିର୍ଲାଗି ଗୃହ ଖାଲି 15 ମିନିଟ୍ ଚାଲବାର୍ ଉତରୁ ବାଚସ୍ପତି ଉପରବେଲାର 4 ବଜେ ତକ୍ ଗୃହକେ ମୁଲତବୀ ଘୋଷଣା କରିଛନ୍। ଗୃହ କାର୍ଯ୍ୟ ମୂଲ ହେବାର ଉତରୁ ଆଏଜ୍ ଆଘର ସଦସ୍ୟ ସ୍ୱର୍ଗତ ସୁନ୍ଦର ମୋହନ ମାଝୀଙ୍କର ସ୍ମୃତି ଉଦ୍ଦେଶ୍ୟ ଥି ଶ୍ରଦ୍ଧାଞ୍ଜଳି ଅର୍ପଣ କରାଯାଇଥିଲା। ତାର୍ ଉତରୁ ପ୍ରଶ୍ନକାଲ ମୂଲ ହେବାର ଖିନ୍ କଂଗ୍ରେସ ସଦସ୍ୟମାନେ ଗୃହର ମଝାକେ ଆସିକରି ଛାତ୍ର ସଂସଦ ନିର୍ବାଚନ ବିଷୟ ଉଠେଇଥିଲେ ଆର୍ ଜବର କିଲ୍ଲାଗଗା କରିଥିଲେ। ହେନ୍ତା ବିଜେଡି ସଦସ୍ୟମାନେ ଝନେ କାର୍ଯ୍ୟରତ ଏଏସ୍ଓଙ୍କୁ ଆକ୍ରମଣ ଘଟଣା ଥି କାର୍ଯ୍ୟାନୁଷ୍ଠାନ ବାବଦେ ପ୍ରଶ୍ନ କରିକରି ଗୃହର ମଝାକେ ଆସିକରି ରଡ଼ାକିଲ୍ଲା କରିଥିଲେ। ବାଚସ୍ପତି ପହେଲା 10:41ନୁ 11:41 ତକ୍ ଗୃହକେ ମୁଲତବୀ ଘୋଷଣା କରିଥିଲେ। 11:41 ଥି ଗୃହ କାର୍ଯ୍ୟ ମୂଲ ହେଇଥିଲେ ଭିଲ୍ ସମାନ ସ୍ଥିତି ଜାରି ରହିଥିଲା। ଇ କିଲ୍ଲାଗଗା ଭିତରେ ସଂସଦୀୟ ବ୍ୟାପାର ମନ୍ତ୍ରୀ ଗଲା 7 ତାରିଖ ଦିନ ହେଇଥିବାର ମନ୍ତ୍ରିମଣ୍ଡଳର ବୈଠକର ନିଷ୍ପତ୍ତି ବାବଦେ ଗୃହକେ ଅବଗତ କରେଇଥିଲେ। ଇତାର ଉତରୁ ବାଚସ୍ପତି 11:45ନୁ ଉପରବେଲାର 4 ବଜେ ତକ୍ ଗୃହକେ ମୁଲତବୀ ଘୋଷଣା କରିଥିଲେ। ଇ ଅଧିବେଶନ ଆଏବା ମାସର 13 ତାରିଖ ତକ୍ ଚାଲବା। ଅଧିବେଶନ ଥି ସବୁ ମିଶିକରି 19ଟା କାର୍ଯ୍ୟ ଦିବସ ରହିଛେ। 9 ତାରିଖ ତକ୍ ଭିନ୍ ଭିନ୍ ବିଭାଗର ଖର୍ଚ୍ଚ ଦାବି ଆର୍ 10 ତାରିଖ ଦିନ ବ୍ୟୟ ମଞ୍ଜୁରୀ ବିଲ୍ ବିଧେୟକ ଆଗତ ହେବାର କାର୍ଯ୍ୟସୂଚୀ ରହିଛେ। 12 ତାରିଖ ଆର୍ 13 ତାରିଖ ବେସରକାରୀ ସଭ୍ୟ କାର୍ଯ୍ୟ ଦିବସ ରହିଛେ। ଇନ ଜନେଇ ଦିଆଯାଇପାରେ ଯେ 17 ନମ୍ବର ବିଧାନସଭାର ପହେଲା ଅଧିବେଶନର ପହେଲା ଖେପ୍ ଗଲା ମାସର 22 ତାରିଖ ମୂଲ ହେଇକରି 31 ତାରିଖ ତକ୍ ଚାଲିଥିଲା। ଓଡ଼ିଶାନ ହେବାର୍କେ ଥିବାର ରାଜ୍ୟସଭା ଉପନିର୍ବାଚନ ଲାଗି ବିଜେପି ତରଫୁ ଆଘର ସାଂସଦ ମମତା ମହାନ୍ତଙ୍କୁ ପ୍ରାର୍ଥୀ ଘୋଷଣା କରାଯାଇଛେ। ବିଜେପିର କେନ୍ଦ୍ରୀୟ କମିଟି ତରଫୁ ଆଏଜ୍ ଇ ବାବଦେ ସୂଚନା ଦିଆଯାଇଛେ। ଇନ ଜନେଇ ଦିଆଯାଇପାରେ ଯେ ମମତା ମହାନ୍ତ ଇତାର ଭିତରେ ବିଜେଡି ଆଉ ରାଜ୍ୟସଭା ପଦନୁ ଇସ୍ତଫା ଦେଇଥିଲେ। ରାଏଜେ ଇତାର ଭିତରେ କରାଯାଇଥିବାର ପଶୁ, ପକ୍ଷୀ ଆର୍ ବନ୍ୟପ୍ରାଣୀ ଗଣନା ଅନୁସାରେ ମହାନଦୀନ 14ଟା ଘଡ଼ିଆଳ କୁମ୍ଭୀର ରହିଥିବାର ଜଙ୍ଗଲ ଆର୍ ପରିବେଶ ମନ୍ତ୍ରୀ ଗଣେଶ ରାମ ଖୁଣ୍ଟିଆ କହିଛନ୍। ବିଧାନସଭାନ ଆଏଜ୍ ଇ ବାବଦର ଗୁଟେ ପ୍ରଶ୍ନର ଉତ୍ତର ଥି ମନ୍ତ୍ରୀ କହିଛନ୍ ଯେ ଭିତରକନିକାନ 1850ଟା ବହୁଳା କୁମ୍ଭୀର, ସାତକୋଶିଆନ 97, ଶିମିଳିପାଲନ 76 ଆଉ ଘୋଡ଼ାହାଡ଼ ଡେମ୍ନ 84ଟା ଗୋମୁହାଁ କୁମ୍ଭୀର ଅଛନ୍। ଇ ଗଣନା ଅନୁସାରେ ସାରା ରାଏଜେ 2098ଟା ହାତୀ ଆଉର୍ 27ଟା ବାଘ ଅଛନ୍। ମନ୍ତ୍ରୀ ଶ୍ରୀ ଖୁଣ୍ଟିଆ କହିଛନ୍ ଯେ ଚିଲିକା ହ୍ରଦନ 108 ପ୍ରଜାତିର 10,99,000 ପକ୍ଷୀ, ଭିତରକନିକାନ 121 ପ୍ରଜାତିର 1,51,000 ଆଉ ହୀରାକୁଦନ 143 ପ୍ରଜାତିର 3,42,000 ବିଦେଶାଗତ ପକ୍ଷୀ ଅଛନ୍। ଚିଲିକା ସହିତେ ରାଜ୍ୟର ସମୁଦ୍ର ଇଲାକାନ 742ଟା ଡଲଫିନ୍ ଅଛନ୍ ବଲି ମନ୍ତ୍ରୀ କହିଛନ୍। ସେନ୍ତା ଗହିରମଥାନ ଥିବାର ଅଲିଭ୍ ରିଡଲେ କଇଁଛଙ୍କର ସଂଖ୍ୟା 3 ଲାଖ୍ନୁ ଅଏତ୍କା ହେବା ବଲି ସେ କହିଛନ୍। ରାଜ୍ୟେ ବନୀକରଣ କାମ ଜଙ୍ଗଲ, ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ବିଭାଗ ତରଫୁ କରାଯାଏସି ବଲି ବିଭାଗୀୟ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ କହିଛନ୍। ବିଧାନସଭା ଥି ଆଏଜ୍ ଇ ବାବଦର ଗୁଟେ ପ୍ରଶ୍ନର ଉତ୍ତର ଥି ସେ କହିଛନ୍ ଯେ ଚାରା ରୋପଣନୁ 3 ବରଷ ତକ୍ ଇତାର ଦେଖରେଖ ଭାର ବିଭାଗ ବହନ କରସି। ବନୀକରଣ ଲାଗି ଅଲଗା କେନ୍ସି ସରକାରୀ ବିଭାଗ କି ବେସରକାରୀ ସଂଗଠନକେ ନିୟୋଜିତ କରା ନାଇଁ ଯାଇ ବଲି ସେ ଫଟିକ୍ କରିଛନ୍। ସେ କହିଛନ୍ ଯେ ଚଲତି ଆର୍ଥିକ ବଛରେ 51ଟା ବନଖଣ୍ଡନ ଭିନ୍ ଭିନ୍ ବନୀକରଣ ଯୋଜନା ଜରିଏ ସବୁ ମିଶିକରି 2,16,62,000 ଚାରା ରୋପଣ ଲାଗି ଲକ୍ଷ୍ୟ ଧାରିଜ କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦେଶର ସବୁ କେନ୍ଦ୍ରୀୟ ଡାକ୍ତରଖାନାମାନକେ ସୁରକ୍ଷା ବ୍ୟବସ୍ଥାକେ 25% ବଢ଼ାବାର ଲାଗି କେନ୍ଦ୍ର ସରକାର ନିଷ୍ପତ୍ତି ନେଇଛନ୍। ଦରକାର ହେଲେ ଅଏତ୍କା ସୁରକ୍ଷା ବ୍ୟବସ୍ଥା କରାଯିବା ବଲି କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ତରଫୁ ଜଣାପଡ଼ିଛେ। କେନ୍ଦ୍ର ସ୍ୱାସ୍ଥ୍ୟ ମନ୍ତ୍ରଣାଳୟ ତରଫୁ କେନ୍ଦ୍ରୀୟ ଡାକ୍ତରଖାନା କର୍ତ୍ତୃପକ୍ଷଙ୍କୁ ଇ ବାବଦେ ଚିଠି ଲେଖାଯାଇଛେ। କୋଲକାତା ଡାକ୍ତରୀ ଛାତ୍ରୀ ବ୍ୟଭିଚାର ଆର୍ ହତ୍ୟା ଘଟଣାକେ ନଜର ଥି ରଖିକରି ମନ୍ତ୍ରଣାଳୟ ଏନ୍ତା ନିଷ୍ପତ୍ତି ନେଇଥିବାର ଜଣାପଡ଼ିଛେ। ସେନ୍ତା ଡାକ୍ତରଖାନାମାନକେ ପର୍ଯ୍ୟାପ୍ତ ସଂଖ୍ୟା ଥି ସିସିଟିଭି କ୍ୟାମେରା ଲଗାବାର ଲାଗି ଭିଲ୍ ପରାମର୍ଶ ଦିଆଯାଇଛେ। ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲ୍ ସଂଯୋଗ ପ୍ରକଳ୍ପର ଆଡ଼େଣୀଗଡ଼ ଚାରଛକ ସେକ୍ସନ ଭିତରେ 1975 ମିଟର ଲମ୍ବା ଟନେଲ ଖୁଲାଯାଇଥିବାର ଜଣାପଡ଼ିଛେ। ଇ ରେଲ୍ ଟନେଲ ସଫଳତାର ସହିତ ଖୁଲବାର ଉତରୁ ଉପସ୍ଥିତ ରେଲବାଇ ଅଧିକାରୀମାନେ ଅଭିନନ୍ଦନ ଦିଆନିଆ ହେଇଥିଲେ। 301 କିଲୋମିଟର ଲମ୍ବା ଖୋର୍ଦ୍ଧା ରୋଡ୍ ବଲାଙ୍ଗୀର ରେଲ୍ ସଂଯୋଗର ପ୍ରକଳ୍ପର ଜାତୀୟ ରାଜପଥକେ ଚାରଛକ ପାଖେ ଜୁଡୁଥିବାର ଇଲାକାକେ 700 ମିଟର ଲମ୍ବା ଗୁଟେ ଏସ୍ଲେବ୍ ଟନେଲ ଖୁଲାଯାଇଥିଲା। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାମାନକେ ଆଏଜ୍ ଜିଲ୍ଲାପାଲ ଆର୍ ଏସ୍ପିମାନକର ମିଳିତ ଯୁଗ୍ମ ଅଭିଯୋଗ ଶୁଣାଣି ହେଇଯାଇଛେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ପଞ୍ଚାୟତ ସମିତି ସମ୍ମିଳନୀ କକ୍ଷଠାନେ ଆଏଜ୍ ହେଇଥିବାର ଜିଲ୍ଲାପାଲଙ୍କର ଅଭିଯୋଗ ଶୁଣାଣି କାର୍ଯ୍ୟକ୍ରମଥି ଭିନ୍ ଭିନ୍ ଗାଁନୁ ଆସିଥିବାର 56ଟା ଆପତ୍ତି ଅଭିଯୋଗର ସମାଧାନ ଲାଗି ନିର୍ଦ୍ଦେଶ ଦିଆଯାଇଛେ। ଦେବଗଡ଼ ଜିଲ୍ଲା ବାରକୋଟ ବ୍ଲକ ଡଅଁରା ଗ୍ରାମ ପଞ୍ଚାୟତ ସମ୍ମିଳନୀ କକ୍ଷଠାନେ ହେଇଥିବାର ଯୁଗ୍ମ ଅଭିଯୋଗ ଶୁଣାଣି ଶିବିରଥି 30ଟା ଅଭିଯୋଗର ଶୁଣାଣି କରାଯାଇଥିଲା। ଅଭିଯୋଗମାନକର ତୁର୍ତି ସମାଧାନ ଲାଗି ନିର୍ଦ୍ଦେଶ ଦିଆଯାଇଥିଲା। କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକ ପଞ୍ଚାୟତ ସମିତି ସମ୍ମିଳନୀ ଗୃହଠାନେ ଜିଲ୍ଲା ପ୍ରଶାସନ ତରଫୁ ମିଳିତ ଅଭିଯୋଗ ଶୁଣାଣି କରାଯାଇଥିଲା। ଇନ 74 ଜଣ ଅଭିଯୋଗ ପତ୍ର ଦାଖଲ କରିଥିବାର ବେଲେ 10ଟା ଅଭିଯୋଗର ଶିବିରନ ସମାଧାନ କରାଯାଇଥିଲା ବୋଲି ଜଣାପଡ଼ିଛେ। ଶିବିରଥି ଦୁଇ ଜଣ ମୁଖ୍ୟମନ୍ତ୍ରୀ ରିଲିଫ ପାଣ୍ଠି ଆର୍ ଜଣକୁ ରେଡକ୍ରସ୍ ପାଣ୍ଠିନୁ ସହାୟତା ମଞ୍ଜୁର କରାଯାଇଥିଲା। ସମ୍ବଲପୁର ଜିଲ୍ଲା ନାକଟିଦେଉଲ ବ୍ଲକ କାର୍ଯ୍ୟାଳୟନ ଆଏଜ୍ 118ଟା ଅଭିଯୋଗର ଶୁଣାଣି ହେଇଥିଲା। ଇନ 42ଟା ଆପତ୍ତି ଅଭିଯୋଗର ସେଇଠାନେ ସମାଧାନ କରାଯାଇଥିଲା। ବରଗଡ଼ ଜିଲ୍ଲା ସୋହେଲା ପଞ୍ଚାୟତ ସମିତିନ ହେଇଥିବାର ମିଳିତ ଅଭିଯୋଗ ଶୁଣାଣି ଶିବିରଥି 73ଟା ଅଭିଯୋଗର ଶୁଣାଣି ହେଇଥିଲା। ଶିବିରକେ ଆସିଥିବାର ସାମୂହିକ ଅଭିଯୋଗମାନକର ଶୁଣାଣି କରାଯାଇକରି ତୁର୍ତି ସମାଧାନ ଲାଗି ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲାର ତରଭା ବ୍ଲକ ସମ୍ମିଳନୀ କକ୍ଷନ ହେଇଥିବାର ଅଭିଯୋଗ ଶୁଣାଣି ଶିବିରଥି 33ଟା ଅଭିଯୋଗର ଶୁଣାଣି ହେଇଥିଲା। ଶିବିରଥି ଆଠଟା ମାମଲାର ଆପୋସି ସମାଧାନ କରାଯାଇଥିଲା। ବୌଦ୍ଧ ଜିଲ୍ଲା ବୌଦ୍ଧ ପଞ୍ଚାୟତ ସମ୍ମିଳନୀ କାର୍ଯ୍ୟାଳୟଠାନେ ଆଏଜ୍ ହେଇଥିବାର ମିଳିତ ଜନଶୁଣାଣିଥି ଆସିଥିବାର 33ଟା ଅଭିଯୋଗର ସେଇଠାନେ ସମାଧାନ କରାଯାଇଥିଲା। ଇନ ଝନେ ହିତାଧିକାରୀଙ୍କୁ ତିନ୍ ଚକିଆ ସାଇକେଲ ଆର୍ ଝନେ ହିତାଧିକାରୀଙ୍କୁ ରେଡକ୍ରସ୍ନୁ ସାହାଯ୍ୟ ବିଲ୍ ଦିଆଯାଇଥିଲା। ବଲାଙ୍ଗୀର ଜିଲ୍ଲାର ଦେଗାଁ ପଞ୍ଚାୟତ ସମିତି କାର୍ଯ୍ୟାଳୟଠାନେ ଆଏଜ୍ ଜିଲ୍ଲା ପ୍ରଶାସନ ତରଫୁ ମିଳିତ ଜନ ଅଭିଯୋଗ ଶୁଣାଣି କରାଯାଇଥିଲା। ଭୁଦୋ ମାସର ଉଜଲ ପଖର ତୃତୀୟା ତିଥି ଅବସରେ ଆଏବା କାଏଲ୍ ପୁରୀ ଶ୍ରୀମନ୍ଦିରନ ଶ୍ରୀବିଗ୍ରହମାନକର ବନକଲାଗି ନୀତି ହେବା। 2 ନମ୍ବର ଭୋଗମଣ୍ଡପ ନୀତି ଉତରୁ ପାଖାପାଖି ଉପରବେଲାର 5 ବଜେନୁ ରାତି 9 ବଜେ ତକ୍ ବନକଲାଗି ନୀତିର ଲାଗି ସର୍ବସାଧାରଣ ଦର୍ଶନ ବନ୍ଦ ରହେବା ବୋଲି ଶ୍ରୀଜଗନ୍ନାଥ ମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ବନକଲାଗି ଉତରୁ ଶ୍ରୀଜୀଉଙ୍କର ମହାସ୍ନାନ ନୀତି ହେବା। ତାର୍ ଉତରୁ ସର୍ବସାଧାରଣ ଦର୍ଶନ ହେବା ବୋଲି ଜଣାପଡ଼ିଛେ। ସାର୍ ରୋନାଲ୍ଡ ରସ୍ 1897 ମସିହାଥି ଆଜିର୍ ଦିନେ ତାଙ୍କର୍ ଆବିଷ୍କାର ଜରିଏ ପୃଥିବୀବାସୀକେ ଜନେଇଥିଲେ ଯେ ମାଇ ଏନୋଫିଲିସ୍ ମଶା ଚାବଲେ ମ୍ୟାଲେରିଆ ଜର୍ ହେସି। ସାର୍ ରୋନାଲ୍ଡ ରସ୍‌କର୍ ଅବଦାନକେ ମନେ ପକାବାର୍ ଲାଗି ଆଏଜ୍ ବିଶ୍ୱ ମଶା ଦିବସ ପାଲନ କରାଯାଉଛେ। ତାଙ୍କୁ ଇ ଆବିଷ୍କାର ଲାଗି 1902 ମସିହାନ ସମ୍ମାନଜନକ ନୋବେଲ ପୁରସ୍କାର ମିଲିଥିଲା। ମଶା ଚାବବାର୍ ସମସ୍ୟା ଆର୍ ଇତାର୍ ବାବଦର ରୋଗ୍ ଫଏଲିବାର୍ ବିଷୟଥି ଲୋକକୁ ସଚେତନ କରବାର୍ ଲାଗି ବିଶ୍ୱ ମଶା ଦିବସ ପାଲନର ମୂଳ ଲକ୍ଷ୍ୟ ଆଏ। ଆଏବା 2030 ଶେଷ ତକ୍ ଓଡ଼ିଶାକେ ମ୍ୟାଲେରିଆ ମୁକ୍ତ କରବାର୍ ଲାଗି କେନ୍ଦ୍ର ଆଉ ରାଜ୍ୟ ସରକାର ଲକ୍ଷ୍ୟ ଧାରିଜ କରିଛନ୍। ରାଏଜ୍ୟେ ମ୍ୟାଲେରିଆ ରୋଗୀଙ୍କର ଭିତରୁ 84%ନୁ ଅଏତ୍କା କଳାହାଣ୍ଡି, ବୌଦ୍ଧ ସହିତେ ସାତଟା ଜିଲ୍ଲାନ ଚିହ୍ନଟ ହେଇଛନ୍। ଇ ଜିଲ୍ଲାମାନକେ 27,684 ଝନ୍ ମ୍ୟାଲେରିଆ ପୀଡ଼ିତ ଅଛନ୍। ସେଆଡ଼େ ରାଏଜ୍ୟେ ଡେଙ୍ଗୁ ରୋଗୀଙ୍କର ସଂଖ୍ୟା ପାଖାପାଖି 2000 ଥିବାର୍ କୁହାଯାଉଛେ। ସମ୍ବଲପୁର ଜିଲ୍ଲାର ଯୁଯୁମୁରା ବ୍ଲକର ଜୟନ୍ତପୁର ଖେଳପଡ଼ିଆନ ଚାଲିଥିବାର 5 ଦିନିଆ ଫୁଟବଲ ଟୁର୍ଣ୍ଣାମେଣ୍ଟଥି ଗେଙ୍ଗଟିପାଲି ଦଲ୍ ଚାମ୍ପିୟନ ହେଇଛନ୍। ଫାଇନାଲ ମ୍ୟାଚ୍‌ଥି ଗେଙ୍ଗଟିପାଲି 1-0 ଗୋଲ୍‌ଥି ସର୍ଲାକାନି ଏକାଦଶକେ ହରେଇଥିଲେ। ଟୁର୍ଣ୍ଣାମେଣ୍ଟଥି ଜିଲ୍ଲାର ଭିନ୍ ଭିନ୍ ଜାଗାନୁ 16ଟା ଫୁଟବଲ ଦଲ୍ ସାମିଲ ହେଇଥିଲେ। ସ୍ନାତକୋତ୍ତର ପାଠ୍ୟକ୍ରମଥି ନାଁ ଲେଖାବାର୍ ଲାଗି ପହେଲା ଖେପ୍‌ର ମେଧା ତାଲିକା ଆଏଜ୍ ବାହାରିଛେ। ତାଲିକାଥି ଥିବାର ଛାତ୍ରଛାତ୍ରୀମାନେ ଆଏବା କାଲିଠାନୁ 24 ତାରିଖ ତକ୍ ନାଁ ଲେଖେଇ ପାରବେ। ଇ ମାସର 31 ତାରିଖ ଦିନ 2 ନମ୍ବର ଖେପ୍ ଆର୍ ସେପ୍ଟେମ୍ବର ମାସର 10 ତାରିଖ ଦିନ 3 ନମ୍ବର ଖେପ୍ ମେଧା ତାଲିକା ବାହାରବା। ଦକ୍ଷିଣ ବାଂଲାଦେଶ ଆର୍ ତାର୍ ଆଖରପାଖର ଇଲାକାନ ବନିଥିବା ଲଘୁଚାପର ବଲେ ରାଜ୍ୟର ଭିନ୍ ଭିନ୍ ଇଲାକାନ ମେଘୁଆ ପାଗ୍ ସହିତ ଟିକେ ରଞ୍ଚେନୁ ମଧ୍ୟମ ଧରଣର ବର୍ଷା ହେଇଛେ। ଗଲା 24 ଘଣ୍ଟା ଭିତରେ ହୀରାକୁଦନ ସବୁଠାନୁ ଜହ 92.2 ମିଲିମିଟର ବର୍ଷା ରେକର୍ଡ କରାଯାଇଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ବିଧାନସଭା ଅଧିବେଶନର 2 ନମ୍ବର ଖେପ୍ ବୈଠକ ଆଏଜଠାନୁ ହେଲା ମୂଲ। ରାଜ୍ୟସଭା ନିର୍ବାଚନ ଲାଗି ମମତା ମହାନ୍ତ ହେଲେ ବିଜେପି ପ୍ରାର୍ଥୀ। ରାଏଜ୍ୟେ 2098ଟା ହାତୀ ଆର୍ 27ଟା ବାଘ ଅଛନ୍ ବୋଲି ସୂଚନା ଦେଲେ ଜଙ୍ଗଲ ଆର୍ ପରିବେଶ ମନ୍ତ୍ରୀ। ଆଉର୍ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଳପଥର ବୌଦ୍ଧ ଜିଲ୍ଲାନ ଖୁଲ୍ଲା 1975 ମିଟର ଲମ୍ବା ଟନେଲ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।